ଜୁହାର ଆଜ୍ଞା। କବି ଓ କବିତା ଚ୍ୟାନେଲରେ ମୁଇଁ ସୁଶାନ୍ତ ନାଗ ଆପଣମାନଙ୍କୁ ହାର୍ଦ୍ଦିକ ଅଭିନନ୍ଦନ କରୁଛି ଏବଂ ସମସ୍ତଙ୍କୁ ୱେଲକମ୍ କରୁଛି ଯେ କବି ଓ କବିତା ଚ୍ୟାନେଲରେ ଆଜି ଆମେ ସମ୍ବଲପୁରୀ କବିତା କେତେଟା ପାଠ କରିବାକେ ଯାଉଛେଁ। ତ ଯେନ୍ତା କି ଆମେ ସବୁଦିନ ଲେଖେନ୍, ଆଗରୁ ବି ଲେଖୁଥିଲୁ ସମ୍ବଲପୁରୀ, ଏବେ ଜୋରସୋରରେ ଟିକେ ଚାଲିଛେ। କାହେଲେ କି ଆମକେ ଲାଗୁଛେ ଯେ ଆମର୍ ଭାଷାଟା ଯେନ୍ କୋଶଲି ଭାଷା, ତାହାକେ ଟିକେ ଇମ୍ପୋର୍ଟାନ୍ସ ଦେମା, ହେଥିର୍ ଲାଗି ବେଶୀ କରି ଟିକେ ଲେଖାଲୁଖି ଚାଲୁଛେ। ଇତାର୍ ଆଗରୁ ଆମେ ଇଂଲିଶ, ହିନ୍ଦୀ, ଗରବାଲି, ରାଜସ୍ଥାନୀ, ବଙ୍ଗାଲୀ କବିତା ଗୁଡ଼ାକ ଲେଖିଛୁଁ ଆର୍ ସେଟା ପାଠ ବି କରୁଛୁଁ। ବଟ୍ ଇ ଚ୍ୟାନେଲଟା ଖାଲି ଆମେ ସ୍ପେସିଆଲି ଆମର୍ ସମ୍ବଲପୁରୀ କବିତା ମାନେ ପାଠ କରବାର୍ ଲାଗି, ଗାଁ ଗହଲିର୍ କଥାବାର୍ତ୍ତାକେ ନେଇକରି ଆମେ କେନ୍ତି କରି ସମସ୍ତଙ୍କର ସାମ୍ନାକେ ଉପସ୍ଥାପନା କର୍ମା ଆମର୍ ମାଟି ମହୁଲର୍ କଥାକେ, ସେଥିର୍ ଲାଗି ଇ ଚ୍ୟାନେଲଟା ଖୋଲା ହେଇଛେ। ତ ଆପଣ ସମସ୍ତଙ୍କୁ ଗୁଟେ ହାର୍ଦ୍ଦିକ ଅଭିନନ୍ଦନ ସହିତ ଗୁଟେ ଅନୁରୋଧ ଯେ ଆପଣ ସମସ୍ତେ ଚ୍ୟାନେଲକେ ଲାଇକ୍ କରୁନ୍, ସେୟାର କରୁନ୍, ଆଉର୍ ସମସ୍ତଙ୍କୁ ଯଦି ଭଲ୍ ଲାଗୁଛେ ନିଶ୍ଚିତ ଭାବରେ ଆପଣ ଆମର୍ ସହିତ ଯୁଡ଼େ ରହୁନ୍। ଏତ୍କି। ହଉ, ଯାଉନ୍, ଏବେ ଆମେ କବିତାଟା ପାଠ କର୍ମା। ଆଜ୍ଞା, ଆଜିର୍ କବିତାର୍ ନାଁ ହଉଛେ ମହୁଲ ଫୁଲ୍। ଲେଖିଛୁଁ, ଏବେ ପଢ଼ମା। କାଏଁ ଲାଗି ଏଛେନ୍ ମହୁଲ ଫୁଲ୍ ଫୁଟୁଛେ, ଯାଉନ୍ ତାକେ ଟିକେ ପଢ଼ମା। ସଅଁଲା ସଅଁଲା ବାସୁଥିସି ନାକେ, ଶୁଙ୍ଘଲେ ନାକ୍ ଫାଟେ, ପହ ପହରୁ ଅଧ୍ ବେଲା ତକ୍ ଫୁଲ୍ ଗୁନ୍ଥା ଗୁନ୍ଥା ଫୁଟେ। ମିଟୁ ମଇନା କୁଆ କୁଏଲି ରସ୍ ଚୁଚି ଚୁଚି ନେସନ୍, ଭଁ ଭଁ କରି ଭଁରାଏସି ଗଛେ ମହୁ ଗୁଡ଼ା କରସନ୍। ଗୁଟେ ଗୁଟେ କରି ଥପ୍ ଥପ୍ ହେଇ ବେଲା ତକ୍ ପଡ଼ସି ଝଡ଼ି, ଭାଲୁ ମାକଡ଼ ଖାଉଥିଲେ ମୁନୁଷ୍ମାନକର୍ ରଡ଼ି। ଆମର୍ ଗଛୁ ଖାଉଛେ ହୋ ଭାଇ, ଭଗାମା ଭାଲୁକେ ଆସ, ମାଡ଼ି ଦଲି କରି ଚେପା କରିଦେଲା, ମହୁଲରେ ନାଇନ ରସ। ଆଜ୍ଞା, ଇଟା ଆମର୍ ମହୁଲ ବେଟା, ମହୁଲ ଫୁଲର୍ କଥା। ମହୁଲ ଫୁଲର୍ ମହୁଲି ପିଇଲେ ହାକସନ୍ ଯେନ୍ତା ନେତା। ଆପଣ ଗାଁ ଗହଲିରେ ଦେଖୁଥିବେ କେନ୍ତା ହିସାବରେ ନେତା ହେଇଯାସନ୍ ଗୁଟେ ଗୁଟେ ମହୁଲି ପିଇଦେଲେ। ନେତା ବି ତ ପଛେ ପଡ଼ିଯିବା, ମହୁଲିର୍ ଯେନ୍ତା ପାୱାର। କଥା ଇଟା ମହୁଲ ଫୁଲର୍, ମହୁଲ ବେଟା ବବାର। ଟିନ୍ ଟିନ୍ କରି 8 ଟିନ୍ ଭାଇ, ସୁଖା ମହୁଲ ବିକଲା ବବା। ଟିନ୍ ଟିନ୍ କରି 8 ଟିନ୍ ଭାଇ, ସୁଖା ମହୁଲ ବିକଲା ବବା। ତୁନ୍ ଶାଗ୍ ଘିନି ବଜାରକେ ଗଲା, ତାକେ ଲାଗଲା କାବା। ଆଜ୍ଞା, କାଁ ହେଲା ଯେ କାବା ଲାଗଲା? 10 ଦିନ ତକ୍ ମହୁଲ ବେଟି କରି 8 ଟିନ୍‌କେ 200 ବିକଲା, 200 ଟଙ୍କା ପଏନ୍ ପରିବାର ବେଗ୍ ନାଇଁ ପୁରି, ହେଇଛେ ଖକଲା। ତ ଆଜ୍ଞା, ଇଟା ହଉଛେ ଆଜିର୍ ମହୁଲ ଫୁଲର୍ କଥା। ଇତାର୍ ଉପରେ ଆହୁରି ବି ଗବେଷଣା ଚାଲିଛେ। ଫିର୍ ନୂଆ ଭିଡ଼ିଓରେ ଆହୁରି ଦେଖମା। ଆଜି ଏତ୍କିରେ ରହେଲା। ଜୁହାର।